ମାମୁଁ। ଦୀନ ଜନ ବନ୍ଧୁ ଦୁଃଖ ନାଶନ ମୁରାରୀ ଧାରୀ। ଆରେ କାହେ ଲା ଯେ ପ୍ରଭୁ ନାଇଁ ଶୁନୁଛ ମୋର୍ ଗୁହାରି। ମୁଇଁ ତ ସଂସାର ସାଗରେ ଯାଉଛେଁ ଭାସି। ମୁଇଁ ତ ମାୟା ଜାଲେ ପଡ଼ି ଯାଉଛେଁ ଫସି। ହେ ତୋର୍ ଭାବନୌକାଥି କର ପାରି, ନିତି ଭଜୁଥିମି ହରି ହରି। କାହ୍ନୁ କୃଷ୍ଣ ମୁରାରୀ ହୋ, କାହ୍ନୁ କୃଷ୍ଣ ମୁରାରୀ। ଆରେ ଦୀନ ଜନ ବନ୍ଧୁ ଦୁଃଖ ନାଶନ ମୁରଲୀ ଧାରୀ। ଆରେ କାହେ ଲା ଯେ ପ୍ରଭୁ ନାଇଁ ଶୁନୁଛ ମୋର୍ ଗୁହାରି। ଗୋ। ଏ ପିଲା, ଏଛେନ୍ ଶୁନଲି କିନି ବୋଲୁଛେ। ହଉଛେ ତ। ହେନ୍ତା କେ? ଯେନ୍ ଆରେ ଗାଁଡ଼ସୁଆ। ଏ ଏଇନେ ନାଇଁ ନୁ କହେବାର୍ ଲାଗି। ମାମୁଁ ଗୋ। କେତେ ଯିମି ଗୁଟେ ବଖରା? ହେନ୍ତା କେ ଗୋ ପିଲା? ଚାରିଆଡ଼େ ଚାରି ବଖରା ଥିତା ବୋଲେ କାଣା କେନ୍? ହେନ୍ତା କେ? ହଏ। ଯେ ମାମୁଁ ଗୋ। ଓ। ଇଛେନ୍ ଶୁନଲେ କିନି ବୋଲୁଛେ। ତମକୁ କେନ୍ତା ଲାଗଲା? ମତେ ତ ଶୁନଲା ଲେଖା ଲାଗୁଛେ ଗୋ। ତମକୁ ଯଦି ହେଲା ବୋଲେ ମତେ ବି ହେଲା ରେ ମା। ହେନ୍ତା କେ? ତମକୁ ନି ହେଲେ ମତେ ହେଲା ରେ ହେଇଛେ କେତେବେଲେ। ସତେ କେଁ ଗୋ ପିଲା? ହଏ, ହଏ। ମାମୁଁ ଗୋ। ମାକେ ଡାକଲେ ବି ଶୁନସନ୍ ଗୋ ପିଲା। ଆରେ ନାଇଁ ଡାକଲେ ବି ଶୁନସନ୍। ମୁଇଁ ଯାଉଛେଁ ନେ ଗୋ। ହଁ ଗୋ ପିଲା। ଯାଅ ସିନେ, ଆର୍ କାଁ କରବ? ହଏ ଗୋ, ଯାଉଛେଁ। ଶୁନଲେ ବୋଲେ।